ଆଜ୍ଞା ନମସ୍କାର, ମୁଇଁ ଆପଣମାନଙ୍କର ଦିଲୀପ ପଥରୀମାଲି। ଆଉ ବହୁତ ଦିନ ପରେ ଆମେ ଚେଷ୍ଟାଟେ ଲଗେଇଥିନୁ, ଯେନ୍ଟାକି ରାମଲୀଳା କଳାକାରମାନକେ ନେଇକିରି ଆମେ ତାକର୍ ମନର୍ କଥା ଜାନବାର୍ ଲାଗି ଚେଷ୍ଟା କରିଥିନୁ। ଆଉ ସେ ଜିନିଷଟା ଆଜି ସଫଲ ହେଇଛେ। ଆଉ ଆଜି ଆମର୍ ଗୁଟେ ଅତିଥି ଅଛନ୍, ଯେନ୍ଟାକି ଆମେ ବହୁତ ଦିନ ପରେ ତାହାକୁ ନୁରିକିରି ପାଇଛୁଁ। ସେ ଚିହ୍ନା ଚେହେରା, ଆପଣମାନେ ବି ବହୁତ ଜାଗା ଦେଖିଛନ୍, ବହୁତ ଷ୍ଟେଜ୍ରେ ଦେଖିଛନ୍, ୟୁଟ୍ୟୁବ୍ରେ ଦେଖିଛନ୍, ହେଲେ ତାକର୍ ମନର୍ କଥା ଜାନି ନି ପାରବାର୍। ଆସୁନ୍, ତାକର୍ ସାଙ୍ଗେ ଆମେ କଥା ହେମା, ଆପଣମାନଙ୍କୁ ତାକର୍ ସାଙ୍ଗେ ଟିକେ ସାକ୍ଷାତକାର କରିଦଉଛେଁ। ସେ ଆଉ କିହେ ନାଇଁ ସେ, ଚେହେରା ଦେଖିକିରି ଜାନି ପାରୁଥିବେ, ଆମର୍ ହେମନ୍ତ ମେହେର, ଯିଏ କି ଅଡ୍ଡାର ରାମ ଭୂମିକାରେ ଅଭିନୟ କରସନ୍। ଆସୁନ୍, ତାକର୍ ବିଷୟରେ ଟିକେ ଜାନମା। ଦାଦା, ଜୁହାର। ଜୁହାର ଭାଇ, ଜୁହାର। ଆମର୍ ଦିଲୀପ ପଥରୀମାଲି ୟୁଟ୍ୟୁବ୍ ଚ୍ୟାନେଲ୍କେ ଆପଣଙ୍କୁ ସ୍ୱାଗତ। ଆଉ ପହେଲା ଆମର୍ ଦର୍ଶକମାନକେ କହୁନ୍ ଯେ କାଣା କରସନ୍, କାଣା, ପରିବାରରେ କିଏ କିଏ ଅଛନ୍? ମୋର୍ ପରିବାର ଭିତରେ ମୋର୍ ସ୍ତ୍ରୀ ଅଛେ, ଆରୁ ମୋର୍ ପୁଅ ଆର୍ ଗୁଟେ ଝିଅ ଅଛେ। ହେନ୍ତା ଦୁଃଖେ ସୁଖେ କରି ସଂସାରଟା ଆମର୍ ଚାଲିଛେ। ମାନେ ଫ୍ୟାମିଲି ବୋଇଲେ ଚାର୍ ଜଣ ଏବେ? ଚାର୍ ଜଣ। ଛୁଆ ଦୁଇଟା ଆଉ ତମେ ଆଉ ଭାଉଜ, ନାଇଁ କେଁ? ହଁ। ବୋଇଲେ ଆଉ କାଣା କାମ୍ କରସ ତାର୍ ବାହାରେ, ନାଟ୍ ନଚା ବାହାରେ ଆଉ କାଣା କରସ? ନା, ନଚା ବାହାରେ ବୋଇଲେ ଭାଇ, ଶାଢ଼ୀ ବି ବିକି ଯାଏସି ମୁଇଁ। ଘରେ ବର୍ତ୍ତମାନ ବି ଶାଢ଼ୀ ବୁନୁଛେଁ। ମାନେ ନିଜେ ବୁନେଇ ହଉଛି? ହଁ, ହଁ। ନାଇଁ କେଁ? ହଁ। ମାନେ ଅଲଗା ନୁ ଆନିକି ନି ବିକବା, ନିଜେ ବୁନେଇଟା ହଉଛି? ହଁ, ନିଜେ ବୁନେଇଟା ନେଇକିରି ବିକବାର୍ କେ ପଡୁଛେ। ଆଖର୍ ପାଖର୍ ଗାଁ ମାନକେ? ହଏ, ହଏ। ନିଜେ ଘର୍ ଘର୍ ଯାଇକିରି ବିକ୍ରି କରୁଛନ୍? ହଏ। ନାଇଁ କେଁ? ମାନେ ଆଉ କିଛି ଖେତ୍ ଖଲା କାମ୍ କବାର୍ ସବୁ? ହଁ, ଖେତ୍ ଖଲା ବି ଅଛେ ଭାଇ, ଜମିନ୍ 2 ଏକର୍ ବି ଅଛେ। ସିଆଡ଼େ ବି ଚାଷ୍ ବାସ୍ ଟିକେ କରସି। ଆଉ ଆମର୍ ରାମଲୀଳା ଯେନ୍ ଲାଇନ୍କେ ଆସ୍ଲେ, ମାନେ କାଣା ଭାବିକିରି ଆଇଲେ ଯେ କେନ୍ ଦିନୁ ଇଚ୍ଛାଟେ ହେଲା ଯେ ମୁଇଁ ରାମ୍ ରୋଲ୍ଟା କର୍ମି ଆର୍ ମତେ ଲୋକ୍ ପସନ୍ଦ କରବେ, ଆଉ ଲୋକ୍ ମତେ ଡାକବେ, ଗାଁ ଗାଁ ନାଚି ଯିମି? କେନ୍ ଦିନୁ ନିଜର୍ ମୁଡ଼କେ ଢୁକଲା ଯେ ମୁଇଁ ରାମ୍ ରୋଲ୍ଟା କର୍ମି ବୋଲିକିରି? ହଁ, ଦେଖ ଭାଇ, ଇଟା ତ ବହୁତ ଦିନର୍ କଥା। 1993 ସାଲେ ଆମର୍ ଗାଁରେ ରାମଲୀଳା ପହେଲା 14ଟା ପୁରିଗଲା। 2 ନମ୍ବର 14ଟା ଆରମ୍ଭ ହେଲା। ସେତେବେଲକେ ମତେ ରାମ୍ ବାହାରବାର୍ ଲାଗି ଆମର୍ ଗାଁ ଥି ମନୋନୀତ କଲେ। ତେରୁ ମୁଇଁ ବାହାରଲି ବି। ହେନ୍ତା କରି ସେଟା ବି ଗୁଟେ 14 ସରାଇଦେଲି। ସରିଗଲା ପରେ ହେତ୍କେ ଆମର୍ ଇ ହେତ୍କେ ଆଖେ ପାଖେ ଲୋକ୍ ଡକା ହକା କଲେ ଧୀରେ ଧୀରେ କରି। ତେହେରୁ ଗୁଟେ ଗୁଟେ ଗାଁ ଯାଇକରି ଆମେ ନାଚ୍ବାର୍ ଲାଗି କୋସିସ୍ କଲୁଁ। ହେନ୍ତା ହେନ୍ତା ସମସ୍ତେ ଜାନ୍ଲେ ଆମ୍କେ ଆରୁ। ଆଚ୍ଛା, ଗାଁରେ ତ ସମସ୍ତେ ରାମଲୀଳା ନାଚୁଛୁଁ, ସମସ୍ତେ ରାମ୍ ବାହାରୁଛୁଁ। ପହେଲା ହେଇକିରି ବାହାରକେ କେଭେ ଗଲେ, ଆର୍ ପହେଲା ହେଇକିରି ଯେନ୍ ବାହାରକେ ଗଲେ, ମାନେ କାଣା ଅନୁଭୂତିଟା କାଣା ଥିଲା ଯେ ଆଜ୍ ମୁଇଁ ପହେଲା ହେଇକିରି ବାହାରକେ ଯାଉଛେଁ, ଆଉ କେନ୍ତା ହେବା କାଣା ନି, ମନ୍ ଭିତରେ ଡରଟା ଥିଲା କି ନି ଥାଇ? ଡର୍ ତ ଥିଲା ଭାଇ। ଗୁଟେ ଗାଁକେ ଯାଇକରି ନାଚ୍ବାର୍ଟା ଆର୍ ଗାଁରେ ନାଚ୍ବାର୍ଟା ଭିତରେ ବହୁତ ପାର୍ଥକ୍ୟ। ଗୁଟେ ଗାଁକେ ଗଲା ପରେ ଯେନ୍ତା କଲେ ବି ଅଲଗା ହେବା, ସେନେ ଭୟ ବାଧ୍ୟ ରହେବା। ମାନେ କାଣା ସେନର୍ ରିଜଲ୍ଟଟା କାଣା ଆଇଥିଲା? ମାନେ ପହେଲା ଷ୍ଟେଜ୍ଟା ଲୋକ୍ କାଣା କହେଲେ, ନାଇଁ ଠିକ୍ ହଉଛେ କି ଆର୍ ଟିକେ ହେଇଥିତା? ବହୁତ ଲୋକ୍ ବହୁତ କଥା କହେସନ୍। କିଛି ବଡ଼୍ ଲୋକ୍ ଯେନ୍ଟା ଗୁରୁଜନ ମାନେ ଥିସନ୍, ନାଇଁ ଏନ୍ତା କର ସେନ୍ତା, କିଛିଟା ମାନେ ଉପଦେଶ କିଏ ଦେଇଥିଲେ ହେନ୍ତା ବଡ଼୍, ମାନେ ଦର୍ଶକ ମାନେ? ଆମର୍ ହେନ୍ତା, ଆମର୍ ଗାଁର ଗୁଟେ ଜଣେ ଦେଇଥିଲେ, ଗୁଟେ ମାମୁଁଟେ। ସେ ଦେଇଥିଲେ ମତେ, ଏନ୍ତା କଲେ ଏନ୍ତା ହେବା, ଆଉ ଇଟା ସବୁ ହେନ୍ତା ଶିଖେଇଥିଲେ ବି ମତେ। ମାନେ ଆମେ ତ ଜାନ୍ମା ଆଗକେ ବହୁତ କଥା, ତ ଭଲ୍ ଗୁଟେ ଗୀତଟେ ଯେନ୍ଟାକି ଆମର୍ ଦର୍ଶକମାନେ ଶୁନବେ, ୟୁଟ୍ୟୁବରେ ତ ଷ୍ଟେଜ୍ରେ ତ ଦେଖୁଛନ୍, ତ ଆଜି ଲାଇଭ୍, ମାନେ ହେମନ୍ତ ମେହେର, ଯାହାକେ ରାମ ଭୂମିକାରେ ସମସ୍ତେ ଦେଖୁଛନ୍, ମାନେ ମେକଅପ୍ ପାଉଡରରେ ଦେଖୁଛନ୍, ହେଲେ ଆଜି ବିନା ମେକଅପ୍ ପାଉଡରରେ ଦେଖୁଛନ୍, ସେ କେନ୍ତା ଦିଶନ୍ କାଣା। ଆଉ ଷ୍ଟେଜ୍ରେ ଗାନା ଶୁନବାର ଅପେକ୍ଷା ଆଜି ଗୁଟେ ଲାଇଭ୍ ଗାନା କିଛି ଗୁଟେ ଦୁଇ ପଦ୍ ଆମର୍ ଦର୍ଶକମାନଙ୍କର ଲାଗି। ହଁ, ଠିକ୍ ଅଛେ ଭାଇ, ତାହେଲେ ଗାଇ ଦଉଛେ। ଶ୍ରୀରାମ କହନ୍ତି ଗୋ ଅଯୋଧ୍ୟା ଆମ୍ବ ଘର, ସୂର୍ଯ୍ୟବଂଶେ ଜାତ ଦଶରଥଙ୍କ କୁମର। ତିନି ରାଣୀ ଠାରୁ ଜାତ ହେଲୁ ଚାରି ଭାଇ, ମୋହର ଜନନୀ ଗୋ କୌଶଲ୍ୟା ମହାଦେଈ। ବହୁତ ଧନ୍ୟବାଦ। ଆଉ ଆମେ ଆଉ ଗୁଟେ କଥା ଜାନ୍ମା, ଆମେ ସାଧା ଗାଁରେ ନାଟ୍ କରଛୁଁ, ଆଉ ଗୁଟେ ହେଲା କମ୍ପିଟିସନ୍ ନାଟ୍ ନାଚି ଯାଉଛୁଁ, ଆଉ ଗୁଟେ ହେଲା ଯେନ୍ଟାକି ନିଶା କହୁଁ କି ପେସା କହୁଁ, ଯେ ଯେନ୍ଟା ବୁଝୁଛୁଁ, ଯେନ୍ଟାକି ଆମେ ଭାତ୍ ଖୁଆନି ହେଲା, ଏକ୍ସିଆ ପ୍ରୋଗ୍ରାମ୍ ହେଲା, କି ଆଉ ଅନେକ୍ ଧନ୍ଦା କେନ୍ ଯାତ୍ରା ପାତିକେ ନାଚି ଯାଉଛୁଁ। ଗାଁରେ ରାମଲୀଲା କରବାରଟା ଆଉ ସାଧା ନାଚି ଯିବାରଟା ଆଉ କମ୍ପିଟିସନ୍ ଭିତରେ କାଣା ତଫାତ୍ ଅଛେ, କାଣା ଅଲଗା ଲାଗ୍ସି ଟିକେ? ଦେଖୁନ୍, ଗାଁନେ ନାଚବାରଟା ତ ଯେନ୍ତା କରି ନାଚଲେ ବି ଚଲବା। କହେବାର୍ ଲୋକ୍ କିହେ କହେବାର୍ ଲୋକ୍ କିହେ ନାଇଁନ। ତେହେରୁ ଆମେ ଯେନ୍ କହୁଛନ୍, ଗୁଟେ ଏକ୍ସିଆ ଗଲା, କିବା ଗୁଟେ ଆମେ ଜଣେ ଡାକଲା ଚଉକିରେ ଆମକେ କରାବାର୍ ଲାଗି, ବେଲେ ସେନେ ବି ଟିକେ ଭଲ୍ କରି କରବାର୍ ଲାଗି ଚେଷ୍ଟା କରବାର୍କେ ପଡ଼୍ସି। ଆର୍ କମ୍ପିଟିସନ୍ ଯେନ୍ଟା ଯେ ସଦାବେଲେ ଭୟ ରହେସି ସେନେ। ଅନେକ୍ ପାର୍ଟି ସେନେ ଥିବେ, ମୁଇଁ ହେଭେଲ୍ ହାରିଯିମି କି ଆର୍ ଅନ୍ୟ ଗୁଟେ ପାର୍ଟି ଜିତିଯିବା। ଡର୍ଟା ସବୁବେଲେ ଥିସି। ସଦାବେଲେ ଡର୍ଟା ରହେସି ସେନେ। ଆଚ୍ଛା, ଯଦି ଆମେ ଗୁଟେ ଗୁଟେ ଗାଁ ନାଚି ଯାଉଛୁଁ, କିଏ ଅନଙ୍ଗ କରୁଛେ, କିଏ ସଦାଶିବ କରୁଛେ, କିଏ ମଦନ କରୁଛେ। ହଁ। ମାନେ ଏନ୍ତା ବି ହେଇଛେ ଯେ ଅନଙ୍ଗ, ସଦାଶିବ ଆଉ ମଦନ, ସବୁ କଲାକାର ମିଶିକିରି ହେନ୍ତା କେଭେ ଜୋଟ ଖାଇଛନ୍, ନାଟ କରିଛନ୍ କେଭେ ଷ୍ଟେଜ୍ ଉପରେ? ହେନ୍ତା ତ ନି ହେବାର୍ ତାଲ୍ କେଭେ ଯେ ଭାଇ, ଆମେ ସଦାଶିବରୁ ଏକା କରୁଛୁଁ, ଆର୍ ସଦାଶିବର୍ କଲାକାର ମାନେ ଯେତେ ଏକା ଆମର୍ ଅଛନ୍, ସମସ୍ତେ ତାଙ୍କର୍ ସାଙ୍ଗେ ଏକା ଆମେ ଭେଟ୍ ଘାଟ୍ ପଡ଼ିକିରି ନାଟ୍ ଏକା କରୁଛୁଁ। ଆଚ୍ଛା, ରାମ୍ ରୋଲ୍ଟା କରବାର୍ ହାରାହୁରି କେତେ ବର୍ଷ ହେବାନ? ମୁଇଁ ମୋର୍ ରାମ୍ ରୋଲ୍ କରବାର୍ଟା 2/14 ହେଇକିରି ଇଟା 3 ବର୍ଷ ହେଲା। ତେହେରୁ ଆମର୍ ଇ ମିକ୍ସଚର୍ ପାର୍ଟିରେ ବି ମୁଇଁ ଗାଁ ଗାଁ ଯାଇକିରି ପ୍ରୋଗ୍ରାମ୍ କରବାର୍ଟା, ଇଟା ବି ହାରାହୁରି 15 ବର୍ଷ ଉପରେ ହେଇଗଲାନ, 15-17 ବର୍ଷ ପାଖାପାଖି ହେଇଗଲାନ। ଆଚ୍ଛା ଦାଦା, ତମେ ଗୁଟେ କଲାକାର, ମାନେ ଗୁଟେ ଚାକିରିଆ ଚାହେଁସି ଯେ ମୋର୍ ଛୁଆ ଚାକିରିଆ ହଉ ବୋଲିକିରି, ଗୁଟେ କଲାକାର ଚାହେଁସି ମୋର୍ ଛୁଆ ଗୁଟେ କଲାକାର ହଉ, ମୋର୍ ଯାହା ଭାବନା। ହଁ, ହଁ। ତ ତମେ କାଣା ଚାହୁଁଛ ଯେ ଯେନ୍ ଛୁଆମାନେ ଅଛନ୍ କିଛି ଗୁଟେ ଇ ଲାଇନ୍ରେ ମାନେ ଟିକେ ରହୁନ୍ ବୋଲିକିରି କି ଚାକିରି ବାକିରି କରୁନ୍, ଇ ଲାଇନ୍କେ ନି ଆସୁନ୍ ବୋଲିକିରି ଭାବୁଛ? ନାଇଁ ଭାଇ, କଲାଟାକେ ବୁଡ଼ାବାର୍ ଲାଗି ଆମେ କେଭେ ବି ନି ଚାହୁଁ। ଆମେ ଯେହେତୁ ଗୁଟେ କଲାକାର, ଆମର୍ ତଲି ପିଢ଼ିକେ ବି ଆମେ ଆନିକିରି ସେନେ ମିଶାବାର୍ ଲାଗି ସଦାବେଲେ କୋସିସ୍ କରବାର୍ ଲାଗି ଚାହୁଁଛୁଁ। ମାନେ ତମର୍ ଘରେ ଆଗରୁ ଏ ରାମଲୀଳା ହଉ କି ନାଟ୍ ହଉ, କୀର୍ତ୍ତନ ହଉ, ଯାହା ବି ହଉ, ହଁ। ଆଗରୁ କିଏ ହେନ୍ତା ଜଡ଼ିତ ଥିଲେ କି ପହେଲା ତମେ ମାନେ ଇ ଲାଇନ୍କେ ଆସିଛ? ନାଇଁ, ନାଇଁ, ମୋର୍ ଘରେ ମୋର୍ ପରିବାରର ମୋର୍ ଦାଦା ଯେନ୍ଟା। ବଡ଼ ଭାଇ? ହଁ, ଅଜା। ଓ, ଅଜା, ଅଜା। ଅଜା, ହଁ। ଅଜା ଯେନ୍ଟା ବିଭୀଷଣ ବାହାରୁଥିଲେ। ମୋର୍ ବାପା ଯେନ୍ଟା ଥିଲେ ମାରିଚ ରୋଲ୍ କରୁଥିଲେ, ଇନ୍ଦ୍ରଜିତ୍ ବାହାରୁଥିଲେ। ମାନେ ସେଟା ପୂର୍ବରୁ ସେଟା ଲାଗି ହଁ, ପୂର୍ବରୁ ସେଟା ଲାଗି ଆଇଛେ। ହଁ, ହଁ। ମାନେ ଗୁଟେ ଗାଁ ନାଚି ଗଲେ, ଭାଉଜ କେତେ ସପୋର୍ଟ କରସନ୍? ମାନେ କାଣା କହେସନ୍? ନା, କେତେ ସପୋର୍ଟ କରସନ୍ ତାମାନେ ରାମଲୀଳାକେ ନେଇକିରି? ନାଇଁ, ନାଇଁ, ସେ ମତେ କେଭେ ବି ବାରଣ ନି କରବାର୍ ଯେ ତୁମେ ଇନକେ ନି ଯ, କି ଇଟା ନି କର। ସଦାବେଲେ ବି ତାକର୍ ପ୍ରେରଣା ଅଛେ ଯେ ଯ, ସବୁ ଯେନ୍ ଗାଁକେ ତମେ ଯଉଛ ବୋଲିକି ଆମକେ ସେମାନେ କେଭେ ବି ମନା ନି କରବାର୍ ତାଏଲ୍। ନାଇଁ, କେତେଟା ଜାଗା ନାଚ୍ଲେ ଆମକୁ ଭଲ୍ ଲାଗ୍ସି, କେତେଟା ଜାଗା ଦୁଃଖ୍ ଲାଗ୍ସି। ଏନ୍ତା ବି ହେସି ଯେ ଗୁଟେ ଗୁଟେ ଜାଗାରେ ନାଟ୍ ନାଚିଥିମା, ରୋଲ୍ ସରିଗଲା ପରେ ଲାଗ୍ସି ଯେ ଆର୍ ଟିକେ ମୋର୍ଟା ଭଲ୍ ହେଇଥିତା, ଆର୍ ଟିକେ ମୁଇଁ ଭଲ୍ କରିପାରିଥିତି, ଇ ଜାଗାନେ ଟିକେ ଏନ୍ତା କରିଥିଲେ ଭଲ୍ ହେଇଥିତା। ହେନ୍ତା କେଭେ ନିଜକେ ଟିକେ ଇଟା ଲାଗିଛେ? ହଁ, ଲାଗିଛେ ଭାଇ, ହେନ୍ତା ବହୁତ୍ ଜାଗା ଲାଗିଛେ। କେନ୍ଠାନେ ଭଲ୍ ବି ହେଇଛେ, କେନ୍ଠାନେ ଖରାପ୍ ବି ହେଇଛେ, କେତେଠାନେ ଲୋକ୍ ବାହାନିଛନ୍ ବି, ଆର୍ କେତେଠାନେ ବହୁତ୍ ସକ୍ସେସ୍ ବି ହେଇଛୁଁ। ଆମେ ତ ସୋର୍ ପାଇଛୁଁ ଯେ ମୋର୍ ଜାନବାର୍ ହିସାବେ ଦାଦା ତମେ ବହୁତ୍ ଠାନେ ଚମ୍ପିୟନ୍ ବି ହେଇଛ କମ୍ପିଟିସନ୍ ନାଟ୍ ମାନକେ। ହଁ ଭାଇ। ତ କାଣା ସେତେବେଲକେ କେନ୍ତା ଲାଗ୍ସି ଯେ ନାଇଁ ଆମର୍, କେନ୍ତା ଲାଗ୍ଲା, କାଣା କେତେ, ଦର୍ଶକ ମାନକେ ଭଲ୍ ଲାଗ୍ସି ଗୁଟେ ଯେ ନାଇଁ ସେ ଆମର୍ ରାମ ବାହାରୁ ଏନ୍ତା ହେଲେ ସେନ୍ତା ହେଲେ ଚମ୍ପିୟନ୍ ହେଇଗଲେ, କେତେ ଖୁସ୍ ଲାଗ୍ସି? ବହୁତ୍ ଖୁସି ଭାଇ, ସେତ୍କି ବେଲର୍ କଥା କହି ନି ହୁଏ ଇହାଦେ। ବିଶେଷ ବିଶେଷ ଖୁସି ଲାଗ୍ସି। ଟିକେ ବସିକିରି କଥା ହେମା, ବସ। ତ ଆଉ ଗୁଟେ କଥା ଦାଦା, ତମେ ଯେତେ ନାଚ୍ ନାଚିଛ, ଯେତେ ଜାଗା ଯେଇଛ, ମାନେ ଏନ୍ତା ଗୁଟେ ଜାଗା ଅଛେ ଯେନେ କି ଗୁଟେ ଭଲ୍ ସ୍ମୃତିଟେ ନାଚି ଯାଇଛ, ସେ ଜାଗା ଭୁଲି ନି ହୁଏ କି ଜାନି, ମାନେ ସେ ଜାଗା କେଭେ ପାସରି ନି ହୁଏ, ହେନ୍ତା କେଭେ କାଏଁ ଘଟଣାଟେ ହେଇଛେ? ହଁ ଭାଇ, ହେନ୍ତା ଘଟଣା ବି ହେଇଛେ। ତ ଦାଦା, ଆମର୍ ପାଖେ ଟାଇମ୍ କମ୍, ଆମେ ଆମର୍ ପ୍ରୋଗ୍ରାମ୍‌କେ ଅଧିକା ଲମ୍ବା ବି କରି ନି ପାରୁଁ, କାଏଁଥିଲେ ଦର୍ଶକମାନେ ବି ଅଧିକା ଲମ୍ବା କଲେ ଟିକେ ଦେଖନ୍ ନି। ତ ଯଦି ଟାଇମ୍ ମିଲବା, ଆମକୁ ଟିକେ ଟାଇମ୍ ଦେବେ, ଫେନ୍ ଆମେ ନେକ୍ସଟ ଯଦି ଆମର୍ ଦର୍ଶକମାନେ ପସନ୍ଦ ଲାଗଲା, ଆର୍ ବି ବହୁତ କଥା ଆମେ ଜାନବାର୍ ରହିଗଲା, ତ ଆମେ ତମକୁ ଫେନ୍ ଯେଭେ ଟିକେ ଡାକମୁ, ଟିକେ ଟାଇମ୍ ଦେବ। ତ ଦର୍ଶକ ବନ୍ଧୁ, ଆମେ ହେମନ୍ତ ମେହେର, ଯେନ୍ଟାକି ଅଡ୍ଡାର ରାମ, ଆପଣମାନେ ଜାନିଛନ୍, ଦେଖିଛନ୍। ତ ଆମେ ଫେନ୍ ତାକର୍ ସାଙ୍ଗେ କଥା ହେମା, ଦେଖମା, ଆପଣଙ୍କର ମତାମତ ଦେବେ। ଦାଦାର୍ ସାଙ୍ଗେ କଥା ହେଇକିରି ତାକର୍ ମାନେ କେନ୍ତା ଲାଗଲା ଆପଣମାନଙ୍କୁ, ଆଉ ମତାମତ ଦେବେ, ଯେନ୍ଟାକି ଆପଣମାନଙ୍କର ଗୁଟେ ଲାଇକ୍, କମେଣ୍ଟ ଆମର୍ ଲାଗି ବହୁତ କିଛି ଏ। ଆମେ ଆର୍ ନୂଆ ନୂଆ କଳାକାରମାନକେ ନେଇକିରି ଆପଣମାନଙ୍କର ପାଖେ ଭେଟ୍ କରି ପାରମୁ। ଆମର୍ ପାଖେ ଟାଇମ୍ କମ୍, ଫେନ୍ ଥରେ ଦାଦାର୍ ସାଙ୍ଗେ କଥା ହେମା, ଭେଟ୍ ପଡ଼ମା। ରହୁଛୁଁ, ଜୟ ଶ୍ରୀରାମ। ଜୟ ଶ୍ରୀରାମ।